ଦେଖୁନ୍ ସେ ସେଲିବ୍ରିଟି ପାଟ, ଏଟାର ବହୁତ ଟ୍ରେଣ୍ଡ ଅଛେ, ୟାନି ବହୁତ ଚାଲୁଛେ ଏଟା ତାର ଆଞ୍ଚଲ। ତାର ଫୁଲ୍ ଏଟା ଦେଖୁନ୍। ଏଇ ଦେଖୁନ୍। ଜବରଦସ୍ତ ଲାଗୁଛେ। ଦେଖୁନ୍। ଏଟା ରେଟ୍ କାଣା କହିଲେ? 13,500। 13,500। ଯୁଡ଼େ ଅଛି। ଏଟା ଦୁଇ ପିସ୍ ବି ଅଛି। ଟେରାକୋଟାର। ଟେରାକୋଟାର ଦେଖୁନ୍, ଫୁଲ୍ ଟିସୁ ଏଟା। ଫୁଲ୍ ଟିସୁ ଏଟା। ଆର ଆଞ୍ଚଲ, ଆର ବଡି ଦେଖମା। 16,500 ଏଟାର। 16,500 ଟଙ୍କାରେ ଦେଖୁନ୍, କେନ୍ତା ହାଫ୍ ଟିସୁରେ କେନ୍ତା କ୍ୱାଲିଟି ବାଲା ଶାଢ଼ୀ ପାଇପାରବେ। ଏଟା ବି ଗୋଟେ ଦେଖୁନ୍ ବିଚିତ୍ରାପୁରୀ। ତିନିଟା କଲର ଆସିଛେ। ଏଇ ଦେଖୁନ୍, ସ୍କାଏ ବ୍ଲାକ୍। ହଁ। ଫିନିଶ ଏଇ ଦେଖୁନ୍। ନା ମାନେ ପାସି ଦଉଛେ। ଅସ୍ପିନରେ ଦେଖୁନ୍ ହ୍ୱାଇଟ୍ କଲରର। ଦେଖୁନ୍ କେନ୍ତା ହେଭି ୱାର୍କ, ଏଟା ତାର ଆଞ୍ଚଲ। ଆର ବଡି ଦେଖୁନ୍, ଜବରଦସ୍ତ ବଡି ଅଛି। ଏଟା। ଏକ୍ସେଲେଣ୍ଟ ଲାଗୁଛେ ଦେଖୁନ୍ କଲରଟା। ଏଟା ଦୁଇ ପିସ୍ ବି ଲାଗିଛେ। ସୁନା କଲର ଯେନ୍ଟା ବୋଲସନ୍। ହଁ, ପୁରା ଗୋଲ୍ଡ, ଗୋଲ୍ଡ ସୁନା କଲର ଏଟା, ପୁରା ସୁନା ଲେଖେ। ସୁନା ଲେଖେ ଦିଶୁଛେ। ପୁରା ସୁନା ଲେଖେ। ଆଞ୍ଚଲ ଦେଖୁନ୍, ଆର କଲର ବି ଦେଖୁନ୍। କଲର ବି ଦେଖୁନ୍ କେନ୍ତା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜିକା ବି ଗୁଲଶନ ଦା ମେହେର ଦା ଘରନୁ ଫେର୍ ଗୁଟେ ସମ୍ବଲପୁରୀ ଶାଢ଼ୀ ଭିଡିଓ ହେବା। ଆଉ ଆଜିକା ହେଲା ଖାସ୍ ପାଟ ଶାଢ଼ୀର ସ୍ପେଶାଲ ଭିଡିଓ, ଯେନ୍ଟା କି ଆପଣ କାହିଁ ଦେଖବାର୍ କି ନା ପାନ୍। ଆଉ ଆଜିକା ବଛା ବଛା ପାଟ ଶାଢ଼ୀ ମାନେ ଦେଖବା, ଯେନ୍ଟା ମାନେ ଟ୍ରେଣ୍ଡିଂରେ ଚାଲି, ଆପଣଙ୍କୁ ଯେନ୍ଟା ପସନ୍ଦ ଆସେ ସେନ୍ତା ବଛା ପାଟ ଶାଢ଼ୀ ଆଜିକା ଆନିଛନ୍। ଆଉ ଗଲା କାଲି ଦେଖିଲା ସବୁ କଟନ ଶାଢ଼ୀ ମାନେ, ସେଟା ମାନେ ଭିଡିଓ ନା ଦେଖବାର୍ ବେଲେ ଦେଖି ପକାବେ। କଟନ ଶାଢ଼ୀ ସେଟା ସ୍ପେଶାଲ ଭିଡିଓ ଅଛେ। ଆଉ ଆଜିକା ଦେଖମା ସବୁ ପାଟ ଶାଢ଼ୀ। ତ ଚାଲୁନ୍, ଭିଡିଓ ବିନା ଡେରି ଷ୍ଟାର୍ଟ କର୍ମା, ଆଉ ଦେଖମା ରେମଣ୍ଡା ଗୁଲଶନ ମେହେର ଦା ଘରନୁ ସ୍ପେଶାଲ ପାଟ ଶାଢ଼ୀ। ଆମେ ଯେନ୍ଟା କହେତେ ଲାଗୁଛୁ, ପାଟ ଶାଢ଼ୀର ଦେଖୁନ୍ ବଛା ବଛା କଲେକ୍ସନ। ଏଟା ଦେଖୁନ୍, ଇଆଡ଼େ କେତେ ଷ୍ଟକ୍ ଅଛେ, ଆଉ ଇଆଡ଼େ ଦେଖୁନ୍ କେତେ ସାରା ଷ୍ଟକ୍ ଅଛେ, ବହୁତ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ମାନେ। ତ ଯାଅ, ଡାଇରେକ୍ଟ ଇଣ୍ଟ୍ରୋଡକ୍ସନ ନେମା, ଗୁଲଶନ ଦାନୁ ପଚରା ପୁଚରା କର୍ମା। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଆଉ ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼, ଆଉ ଗାଁଟା ହଉଛେ ରେମଣ୍ଡା। ହଁ। ଆଉ ପ୍ରପର ଆଡ୍ରେସ ତ ବ୍ୟାନରରେ ବି। ପ୍ରପର ଆଡ୍ରେସ ତ ଆମେ ସବୁବେଲେ ଆପଣଙ୍କର ମନେ ରହିବା ବୋଲି ଲେଖା ହଉଛି ଏଟା। ହଁ, ପ୍ରପର ଆଡ୍ରେସ ଆମର ବ୍ୟାନରରୁ ସବୁବେଲେ ଲେଖା ବି ହଉଛେ। ବ୍ୟାନର ବି ଅପଡେଟ୍ ହେଇଗଲାନ ଆଜି। ହଁ, ଆଉ ବ୍ୟାନର ବି ଅପଡେଟ୍ ହେଇଯାଇଛେ, ଦେଖି ଦଉନ୍। ଫଟୋ ବାଲା ଚେହେରାଟା ସବୁବେଲେ ୟାଦ ରହୁ ବୋଲି ଦେଖା। ହଁ। ଆଉ ଆଜିକା କାଣା ଦେଖମା ଦା? ଆଜିକା ଆମେ ଦେଖମା, ଆମେ କାଲି ତ ଦେଖେଇଥିଲା ସମ୍ବଲପୁରୀ ଡେ ଲାଗି ଆମେ ସ୍ପେଶାଲ ପୁରା ସବୁ ଶାଢ଼ୀ ଦେଖେଇଥିଲା, କଟନ ଶାଢ଼ୀ ଦେଖେଇଥିଲା। ଇ ଯାହା ଷ୍ଟକ୍ ଅଛି ସବୁ ଦେଖା। ଯାହା ଷ୍ଟକ୍ ଅଛେ ସବୁ ଦେଖେଇଥିଲା ଆମେ। ହଁ। ଆଜିକା ଆମେ ଦେଖାମା ସ୍ପେଶାଲ, ଆମର ସ୍ପେଶାଲ ଖାଲି ପାଟ ଶାଢ଼ୀର। ପାଟ ଶାଢ଼ୀର ସ୍ପେଶାଲ ଭିଡିଓ। ସ୍ପେଶାଲ ଭିଡିଓ ଆମର ହେସି। ହଁ। ଯେନ୍ଟା କି ଆମର ଅଛେ, ମିକ୍ସରେ ଅଛେ, ପ୍ଲେନ୍ ଥି ବାହାରବା, ଅରିଜିନାଲରେ ବାହାରବା, ପଶାପାଲି ବାହାରବା, ଟିସୁ ବି ବାହାରବା। ହାଫ୍ ଟିସୁ ବାହାରବା। ହଁ। ଫୁଲ୍ ଟିସୁ ଆମେ ନା ରଖିଥେଇ, ଆଜି ଗୁଟେ ପିସ୍ ଅନା ହେଇଛେ, ଆମେ ଫୁଲ୍ ଟିସୁ। ଫୁଲ୍ ଟିସୁ ବି ଗୁଟେ ପିସ୍। ଗୁଟେ ପିସ୍ ଅନା ହେଇଛେ, ପହଲା ଗୁଟେ ପିସ୍। ଏଇଟା ତ ଯେନ୍ଟା ଦେଖାଲେ, ଏଇଟା କେନ୍ତା ହିସାବେ ଅର୍ଡର କରବାର ପ୍ରୋସେସ ଫେର୍ ବତେଇ ଦଉନ୍, ଯେନ୍ ନୂଆ ଦର୍ଶକ ତ ବହୁତ। ହଁ, ନୂଆ ଦର୍ଶକ ମାନେ କାଣା, ଆପଣ ଯଦି ଘରେ ଥାଇ କରି ନଉଛନ୍ ବେଲେ, ଅନଲାଇନ ମଗାବାର ଲାଗି ଚାହୁଁଛନ୍ ବେଲେ ହ୍ୱାଟ୍ସଆପ୍। ଅନଲାଇନ ମଗାବାର ଲାଗି ଚାହୁଁଛନ୍ ବେଲେ ଆମର ହ୍ୱାଟ୍ସଆପ୍ ନମ୍ବର ସେଇଟା ସ୍କ୍ରିନରେ ଯେନ୍ ବାହାରୁଛେ, ହଁ, ହେ ନମ୍ବରରେ ଡାକି ଦଉନ୍ ଯେ ଜାନି। ମୋର୍ ନମ୍ବରଟା ହଉଛେ 917, ସରି, ନମ୍ବରଟା 9861, ହଁ, 762352। 352। ହଁ। ଏଇ ନମ୍ବରରେ? ଏଇ ନମ୍ବରରେ ଆପଣ କଲ୍ ବିଲ୍ କରିପାରବେ, ହ୍ୱାଟ୍ସଆପ୍ ବିଲ୍ ଅଛେ, ଆପଣ ପେମେଣ୍ଟ ବିଲ୍ କରିପାରବେ। Phone pay, Google pay, phone pay, Google pay, Paytm ସବୁ ସୁବିଧା ଅଛେ। ହଁ। ଆଉ ଯଦି ଘରେ ବସିକରି ନଉଛନ୍ ବେଲେ ଆପଣ ସ୍କ୍ରିନସଟ୍ ନେଇକରି ହେ ନମ୍ବରରେ ମତେ ହ୍ୱାଟ୍ସଆପରେ ପଠାବେ। ହଁ। ଯଦି ଶାଢ଼ୀଟା ଷ୍ଟକ୍ ଥିବା ବେଲେ ପହଲା ପେମେଣ୍ଟ କରା ପଡ଼ବା, ଫୁଲ୍ ପେମେଣ୍ଟ କରା ପଡ଼ବା। ଫୁଲ୍ ପେମେଣ୍ଟ କରି ସାରଲା ବାଦ ଆପଣ ମାନେ ଫୁଲ୍ ପେମେଣ୍ଟ କରି ସାରଲା ବାଦ, ହଁ, ଆମେ କରିଦେମୁ, ଯେନ୍ଟା କି ଆମେ ପୋଷ୍ଟାଲରେ ହିଁ କରମୁ। ପୋଷ୍ଟାଲରେ ହିଁ ପଠାବେ ଏଟା। ହଁ। ଏଟା ଯେନ୍ ମାନେ ମଗାବାର ଲାଗି ଚାହୁଁଛନ୍, ଯେନ୍ ମାନେ ଘରକେ ଭିଜିଟ କରବେ। ଯେନ୍ ମାନେ ଘରକେ ଭିଜିଟ କରୁଛନ୍ ତ ଆପଣ ଫୋନ କରବେ, ଡାଇରେକ୍ଟ ଫୋନ କରବେ, ଘରକେ ଆସବେ। ଘରକେ। ଆପଣ ଲୋକେସନ ବି ପଠେଇଦେବେ। ଲୋକେସନ ସେୟାର କରୁନ୍ ବେଲେ ବି ଲୋକେସନ ପଠେଇଦେବେ। ଆଉ ଫିର୍ ବି ବତେଇ ଦଉଛୁ, ବରଗଡ଼ ନୁ ଆମର ଗାଁଟା ହେଲା 20 କିଲୋମିଟର, ଆଉ ସମ୍ବଲପୁର ନୁ ମାତ୍ର 45 କିଲୋମିଟର। 45 କିଲୋମିଟର, ଯେନ୍ଟା କି ଆମର ଅତାବିରା ରେଙ୍ଗାଲି କ୍ୟାମ୍ପ ନୁ କଟି କରି ଆର୍ ଆସିଲେ। ଆଉ ଇଆଡୁ ବିନକା ଆଡୁ ବି ଗୋଟେ ଡାଇରେକ୍ସନ ବତେଇ ଦେ, ବିନକା ଆଡୁ। ବିନକା ଆଡୁ, ବିନକା ସମ୍ପୁଟ ଆଡୁ ଯଦି ଆପଣ ଆଉଛନ୍ ବେଲେ ଭେଡ଼େନକେ ଆପଣ ଭଲ ଭାବେ ଜାଣିଥିବେ, ବ୍ଲକଟା ହଉଛେ ଆମର ଭେଡ଼େନ। ଭେଡ଼େନ ନୁ ମାତ୍ର 10 କିଲୋମିଟର। 10 କିଲୋମିଟର। ଦେଖୁନ୍, ସବୁ ଆଡର ଡାଇରେକ୍ସନ ବତା ହେଲା, ଆପଣ ମାନେ ଯେନ୍ଟା ସୁବିଧା ସେ ହିସାବେ ଆପଣ ଇ ଶାଢ଼ୀ ମାନେ ଆଗକେ ଘିନବେ। ତ ଯାଉ, ବିନା ଡେରି ଷ୍ଟାର୍ଟ କରମା, ଦେଖମା। ଆମେ ମିକ୍ସରେ ଆଜି ପ୍ଲେନଟା ଆମେ ପହଲା ଦେଖାମା। ମିକ୍ସରେ ପହଲା ଦେଖମା। ଆଜିକା ପ୍ଲେନ ନୁ ଷ୍ଟାର୍ଟ କରମା। ପ୍ଲେନ ନୁ ଷ୍ଟାର୍ଟ କରମା। ପ୍ଲେନ ନୁ ହିଁ ଷ୍ଟାର୍ଟ କରମା। ଏଟା ମିକ୍ସ ହେ। ଦେଖୁନ୍। ଦେଖୁନ୍ କେତେ ଅଧା ଲୋକ୍ କହେସନ୍ ମିକ୍ସ ଶାଢ଼ୀ ହେ, ବ୍ଲାଉଜ ପିସ୍ ଅଛେ କି ନାଇଁ, ଏଟା ଅଛେ କି ନାଇଁ, ସେଟା ଅଛେ କି ନାଇଁ, ପୁରା ଆମେ ଏଟା ପୁରା ନୋ ଡାଉଟ୍, ସବୁଥି ନୋ ଡାଉଟ୍। ଏଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏ ଦେଖୁନ୍। ଆଜି ଦେଖୁନ୍, ପାଟ ଶାଢ଼ୀର ସ୍ପେଶାଲ ଭିଡିଓରେ ଦେଖୁନ୍, ପହଲା ଏଟା ଦେଖାଲେ ମିକ୍ସରେ ଆଇବା ଏଟା। ମିକ୍ସ ପାଟ ଉପରେ, ପ୍ଲେନଟା। ପ୍ଲେନ ଆସବା। ଏଟାର ଦାମ ନା କହିଲେ ଯେ? ଏଟାର ଦାମ ହଉଛେ 5000 ଟଙ୍କା। 5000 ଟଙ୍କା। ଆମେ ଏ ପାଟ ଶାଢ଼ୀକେ ଜହ ଜହ ନା ଦେଖାବାର, ହଁ। ମାନେ ଫୁଲ୍ ଫଟୋ ନା ଗୁଟେ ଖାଲି ଖୋଲିଦେଲେ ଏଟା ଯାହାକୁ ଯେନ୍ କଲର ପସନ୍ଦ ଲାଗଲା। ଏନ୍ତା ଆମେ ଥୁଇ ଥୁଇ ଦେମୁ। ଦେଖୁନ୍। ଏଟାର ପୁରା ଫଟୋ ମାଗଲେ ବି ପଠେଇ ପାରବେ। ହଁ। ଏ ଦେଖୁନ୍। ଏ ଦେଖୁନ୍। ଏଟା 5000 ଲେଖା। 5000 ଟଙ୍କା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଯାହାକେ ଯେନ୍ କଲର୍ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍। ଆଗକେ ଆଗକେ ଅଟକି ତ ନା, ବଢ଼ିଆ ବଢ଼ିଆ ପାଟ ମାନେ ଦେଖବାର୍ କେ ମିଲବା ଗୁଲସନ ଦାଦା। ଦେଖୁନ୍। ଏଟା 5000 ଲେଖା। 5000, ଏଟା ବେଷ୍ଟ ଟାଇମ୍ ହେ ପାଟ ଶାଢ଼ୀ ଘିନବାର୍ ଲାଗି। ଏଟା ଦେଖୁନ୍, ରେଡ୍ ଉପରେ ଆମର ବ୍ଲୁ ଧଡ଼ି ଅଛେ। ବ୍ଲୁ ଧଡ଼ି ଅଛେ। ଏଟା ଦେଖୁନ୍, ରେଡ୍ ଉପରେ ବ୍ଲାକ୍ ଧଡ଼ି ଅଛେ। ତାପରେ ଏଟା ଦେଖୁନ୍, ମେହେନ୍ଦି କଲର୍ ଟାଇପର। ଏ ଦେଖୁନ୍। ଜବରଦସ୍ତ ଲାଗୁଛେ। ଶାଢ଼ୀ ମାନେ ଅଛେ ଯେ। ଏଟା ହେଲା, ତାପରେ ଧଡ଼ି ସପ୍ତା ଆମେ ଦେଖମା। ଧଡ଼ି ସପ୍ତା ଆମର ଗୁଟେ ଅଛେ, ଆମେ ଗୁଟେ ଦେଖେଇ ଦଉଛୁ। ନେକ୍ସଟ ଟାଇମ୍ ଆମେ ଆନବାର୍ ଲାଗି ବହୁତ କୋସିସ କରମା। ଏତାର ତିନି ଚାରଟା କଲର୍ ଥିଲା ଭିଲ୍। ଇହାଚିନି ସରି ଯାଇଛେ। ଧଡ଼ି ସପ୍ତା ଦେଖୁନ୍। ଧଡ଼ି ସପ୍ତା ଏଟା। ବୁନକର ମାନେ ବି ଇହାଁ ଟିକେ ତାମାନେ କମ୍ ବୁନୁଥିବେ। ହଁ, କମ୍ ବୁନୁଛନ୍। 6000 ଟଙ୍କା। 6000 ଟଙ୍କା ପଡ଼ବା ଦେଖୁନ୍। ତାପରେ ଆମେ ଦେଖମା ବଡି କାମ ବାଲା। ବଡି କାମ ବାଲା ଦେଖୁନ୍, ମିକ୍ସ ପାଟରେ। ମିକ୍ସ ପାଟରେ ବଡି କାମ ବାଲା ଦେଖମା। ଏ ଦେଖୁନ୍। ଦେଖୁନ୍, ଇହାଁ ସବୁ ସୂତା ମାନେ ବି ଇହାଁ ଖୋଲା ହଉଛେ ଦେଖୁନ୍। ଏ ଦେଖୁନ୍। ଆର୍ ଗଲା ଥର ଇ ପାଟ ଶାଢ଼ୀ ଭିଡିଓ ଯେନ୍ ଭାଇରାଲ ହେଇଥିଲା, ଦେଖୁନ୍। ଆପଣ ମାନଙ୍କୁ କାଣା କହେମା? ସେଟା କାହିଁ କେତେ ଧୁରିଆନୁ ଦେଖିଛନ୍ ଲୋକ୍, କାହିଁ କେତେ ଧୁରିଆନୁ ଅର୍ଡର କରିଛନ୍। ଏଟା ଆଞ୍ଚଲ, ତାର ବଡିଟା ଦେଖମା। ଫୁଲ୍ ବଡିଟା ଦେଖୁନ୍। 7500। 7500। ସେଟା 4 ଲାଖ କି 5 ଲାଖ ଭ୍ୟୁ ଗଲା ନା ଦାଦା, ସେଟା ଗଲା? ହଁ, ସେଟା ଗଲା ନା। 4 ଲକ୍ଷ ଲୋକ୍ ଦେଖି ସାରଲେନ ଗଲା ହପ୍ତାର ଭିଡିଓ। ସେଟା ଗଲା ନା। ଆର୍ କଷ୍ଟମର ମାନକୁ ବହୁତ ବହୁତ ଧନ୍ୟବାଦ ଯେ ଏତ୍କି ଲୋକ୍ ଦେଖିକରି ମାନେ ସେୟାର ବିଲ୍ କରିଛନ୍। ସେୟାର ବି କମ୍, ବହୁତ ସେୟାର ହେଇଛେ। ସେୟାର ବିଲ୍ ବହୁତଟେ ହେଇଛେ। ବହୁତ ଧନ୍ୟବାଦ। ଆଉ ଇଟା ଗୁଟେ ଦେଖୁନ୍, ଟ୍ରଷ୍ଟେଡ ସେଲର ଆନ୍ ଯେ ଗୁଲସନ ଦାଦା। ଦେଖୁନ୍। ଗୁଟେ ବି ନେଗେଟିଭ କମେଣ୍ଟ ନାଇଁ ଦେଖବାର୍ କେ ମିଲଲା। ଆର୍ ଯାହା ଯାହା ନେଇଛନ୍ ବି ବହୁତ ବଢ଼ିଆ ଫିଡବ୍ୟାକ୍ ଦେଇଛେ। ଇଟା ବି ଏନ୍ତା। 7.5। 7500 ଟଙ୍କା ଆସବା ଦେଖୁନ୍। ଏ ଦେଖୁନ୍। ଆଉ ମୋର୍ନୁ ଦେଖୁନ୍, ଯେନ୍ ରେଟ୍ ବିଲ୍ ମୁଇଁ କହୁଛେଁ, ପୁରା ଜେନୁଇନ୍ ରେଟ୍ ହେ, ପୁରା ଫିକ୍ସ ରେଟ୍। ଫିକ୍ସ ରେଟ୍ ହେ ଏଟା। ଫିକ୍ସ ରେଟ୍ ହେ। ଏଟାର କମ୍ ବେଶୀ କିଛି ନାଇଁ। ହଁ, ଏଟାର କମ୍ ବେଶୀ କିଛି ନାଇଁ। ଦେଖୁନ୍। ଦେଖୁନ୍ ତ ଏଟା କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? ଏଟା ଦେଖୁନ୍, ଏଟାର ରେଟ୍ ବିଲ୍ 7500 ଆସବା। 7500 ଟଙ୍କା ଆସବା। ଏ ଦେଖୁନ୍, ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ଆସବା। 7000 ଟଙ୍କା। 7000 ଟଙ୍କାଟା ଦେଖୁନ୍। ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍। ଏ ଦେଖୁନ୍, ଫୁଲ୍ ବଡିଟା। ଫୁଲ୍ ବଡିଟା। ଏଟା ରେଟ୍ ନା କହିଲେ ଯେ? 7000 ଟଙ୍କା। 7000 ଟଙ୍କା। ଏ ଦେଖୁନ୍, ପହଲା ଗୁଟେ ଆମେ ଏତାର ଏ ଦେଇ କଲର୍ ଦେଖେଇଛୁଁ, ବୋଥ we କେନ୍ କଲର୍ ଗୁଟେ ଆମେ ଦେଖେଇଛୁଁ। ଏ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ। 7500। ବଡି ଦେଖୁନ୍, 7500 ଟଙ୍କା। ଏ ଦେଖୁନ୍। ତାପରେ ଦେଖୁନ୍, ହେ ମିକ୍ସ ପାଟରେ ଦେଖମା। ଏ ଦେଖୁନ୍। 8000 ଟଙ୍କା। 8000 ଟଙ୍କା ଦେଖୁନ୍। ଏଟା ତାର ଆଞ୍ଚଲ। ଯେ ଏଟାର ରେଟ୍ କାଣା ଆସବା ଦା? ଏଟାର ରେଟ୍ 8000 ଟଙ୍କା ଆସବା। 8000 ଟଙ୍କା ଆସବା। ଦେଖୁନ୍ କେତେ ବଢ଼ିଆ ଶାଢ଼ୀଟେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ହେଭି ୱାର୍କ, ଅରିଜିନାଲ ପାଟ ପାଇ ଦେଇଛେ, ଲେକିନ୍ ଏଟା ମିକ୍ସ ପାଟ। ହଁ, ମିକ୍ସ ପାଟ ହେ। ହଁ, ଟିକେ ଜଲଦି ଜଲଦି ଦେଖମା ଦା, ଆଗକେ ତ ପିଓର ପାଟ ଅଛେ ବହୁତ। ପିଓର ପାଟ ଅଛେ, ବହୁତଟେ ଅଛେ। ଏ ଦେଖୁନ୍, ଗୁଟେ ଚକ। ଟେରାକୋଟା ଚକ। ଏଟା ହେଲା ତାର ଆଞ୍ଚଲ। ତାର ଫୁଲ୍ ବଡି ଦେଖୁନ୍। ଜବରଦସ୍ତ ଦିଶୁଛେ। 7500 ଟଙ୍କା। 7500 ଟଙ୍କା ପଡ଼ବା। ଏ ଦେଖୁନ୍, ଆଉ ଗୁଟେ ବ୍ଲୁ। ଆମେ ମିଶେଇ ଗୁଲେଇ ଦେଖଉଛୁଁ, ଏଇଟା ଦେଖୁନ୍, 8000 ଟଙ୍କା ପଡ଼ବା। ଏଟା 8000 ଟଙ୍କା ପଡ଼ବା ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା ଦେଖୁନ୍, ଜବରଦସ୍ତ ଦିଶୁଛେ ମିକ୍ସ ପାଟରେ। ଏ ଦେଖୁନ୍, ଆଉ ଗୁଟେ ପାଟ ନୂଆଟା ଆଇଛେ। କେନ୍ତା ଦିଶୁଛେ ଦେଖୁନ୍, ପୁରା ଏକ୍ସେଲେଣ୍ଟ ଲାଗୁଛେ ଦେଖୁନ୍ କଲରଟା। ଏ ଦେଖୁନ୍, ଏଟା ପୁରା ଦୁଇ ପିସ୍ ବି ଲାଗିଛେ। ସୁନା କଲର ଯେନ୍ଟା ବୋଲସନ୍। ହଁ, ପୁରା ଗୋଲ୍ଡ, ଗୋଲ୍ଡ ସୁନା କଲର ଏଟା, ପୁରା ସୁନା ଲେଖେ। ସୁନା ଲେଖା ଦିଶୁଛେ। ପୁରା ସୁନା ଲେଖେ। ଆଞ୍ଚଲ ଦେଖୁନ୍, ଆର୍ କଲର ବି ଦେଖୁନ୍। କଲର ବି ଦେଖୁନ୍ କେନ୍ତା ଜବରଦସ୍ତ ଲାଗୁଛେ ମିକ୍ସ ପାଟ, ଟେରାକୋଟା ଟିକେ ପାଖୁ ଟିକେ ଦେଖୁନ୍। କେତେ ଟଙ୍କା ଆସବା ଏଟା? 8000 ଟଙ୍କା ଆସବା। 8000 ଟଙ୍କା। ଏଟା ଦୁଇ ପିସ୍ କହେଲେ ବି ମିଲିଯିବା। ଏଟା ମିକ୍ସ ପାଟ ମାନେ ମିକ୍ସ ପାଟ ହେ, ଦୁଇ ପିସ୍ କହେଲେ ବି ମିଲବା। ଦୁଇ ପିସ୍ କହେଲେ ବି ମିଲବା, ଏଟା ଡବଲ ପିସ୍ ଅଛେ। ଆଗକେ ଅପେକ୍ଷା କରୁନ୍, ପିଓର ପାଟ ମାନେ ଦେଖମା। ତାର ପରେ ଦେଖୁନ୍। ଏ ଦେଖୁନ୍। ଜାଗର ଡିଜାଇନ ମିକ୍ସ ପାଟରେ। ଏ ଦେଖୁନ୍ ତାର ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। ଜବରଦସ୍ତ ଲାଗୁଛେ। 8000 ଟଙ୍କା। 8000 ଟଙ୍କା। ଏ ଦେଖୁନ୍ ଆଉ ଗୁଟେ। ଏଟା ବି 8000 ଟଙ୍କା ପଡ଼ବା। ଏଟା ଦେଖୁନ୍ ଆଞ୍ଚଲ। Orange colour. 8000 ଟଙ୍କା ପଡ଼ବା। ଡିଜାଇନ ଅଲଗା ଅଲଗା ଦେଖୁନ୍। ଡିଜାଇନ ଅଲଗା ଅଲଗା ଅଛେ, କଲର ବି ଟିକେ ଟିକେ ଅଲଗା ଅଛେ। କଲରଟା ଗୁଟେ ହେ। କଲର ଗୁଟେ। ଡିଜାଇନ ଅଲଗା ଅଲଗା। ଜବରଦସ୍ତ ଦିଶୁଛେ। ଏଟା ବି 8000 ଟଙ୍କା ବେଲେ? ଏଟା ବି 8000 ଟଙ୍କା। ତାରପରେ ପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ଏଟା ଗୁଟେ ବଢ଼ିଆ ଦିଶୁଛେ କା, ଟେରାକୋଟା। ହଁ, ଏଟା ସେ 45 କୁଠି ମଡେଲ। ହଁ, ଏଟା ହେଲା ତାର ଆଞ୍ଚଲ ଦେଖୁନ୍, 45 କୁଠି ମଡେଲ ବାଇ ଦିଶୁଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏ ଦେଖୁନ୍, ଟେରାକୋଟା କେନ୍ତା ଦିଶୁଛେ ଯେ। ଜବରଦସ୍ତ ଲାଗୁଛେ। ତାର ରେଟ୍ କାଣା ଆସବା? 7200। 7200 ଟଙ୍କାରେ ଏଟା ଘିନି ପାରବେ। ତାରପରେ ପରେ ଦେଖମା, ସପ୍ଟା ଡିଜାଇନ ଅଛେ ଦେଖୁନ୍। ଏ ଦେଖୁନ୍। ଏଟା ବହୁତ ଚଲୁଥିଲା। ସେ ଏଟା ଏକ, ଦୁଇ, ତିନି, ଚାରି, ପାଞ୍ଚ, ପାଞ୍ଚ କୁଠି ସପ୍ଟା। ପାଞ୍ଚ କୁଠି ସପ୍ଟା। ଏତାର ସାତ କୁଠି ସପ୍ଟା ବି ଆଏସି, ନଅ କୁଠି ସପ୍ଟା ବି ଆଏସି। ଏଟା ହେଲା ତାର ଆଞ୍ଚଲ। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଜବରଦସ୍ତ ଲାଗୁଛେ। ଏତାର ରେଟ୍ ହଉଛେ 6500 ଟଙ୍କା। 6500 ଟଙ୍କାରେ ଘିନି ପାରବେ। ଏ ଦେଖୁନ୍, ଆଉ ଗୁଟେ। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ତାର ଆଞ୍ଚଲ ଏଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଗଛ ଗଛ ଡିଜାଇନ ହେଇକରି ଗ୍ରୀନ କଲରରେ କେତେ ବଢ଼ିଆ ଦିଶୁଛେ। 8000 ଟଙ୍କା ଏଟା। 8000 ଟଙ୍କା ଏଟା ଆସବା। ଏ ଦେଖୁନ୍, ଆପଣ ଟିକ୍ ମାନେ ମାରି ମାରି ପଠଉଥିବେ, ଦେଖୁନ୍। ଏଟା ଦେଖୁନ୍। 7300। 7300 ଟା ଟେରାକୋଟାରେ ଅଛେ। ଏ ଦେଖୁନ୍। ପେରେ ପେରେ ଡିଜାଇନରେ। ପେରେ ପେରେ ଡିଜାଇନରେ ଏଟା। ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଏଟା ବି ବଢ଼ିଆ ଲାଗୁଛେ। ଏଟା କେତେ ଆସବା? ଏତାର ରେଟ୍ ଆସବା 7200। 7200 ଟଙ୍କା। ଏ ଦେଖୁନ୍ ଗୁଟେ। ଜୋରଦାର ଲାଗୁଛେ। ତାର ରେଟ୍ ଆସବା 8000 ଟଙ୍କା। ଏଟା ହେଲା ତାର ଆଞ୍ଚଲ, 8000 ଟଙ୍କା ଏଟା। 8000 ଟଙ୍କା। ଏ ଦେଖୁନ୍। ଏକ୍ସେଲେଣ୍ଟ ଲାଗୁଛେ। ପର୍ପଲ କଲରରେ। ଏ ଦେଖୁନ୍। ପର୍ପଲ କଲରରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ଏଟା ମିକ୍ସ ପାଟରେ ଦେଖୁନ୍, ଏଟା ବି ଗୁଟେ ଜାଗର ଡିଜାଇନ ଟାଇପର ଦିଶୁଛେ। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ ଦେଖୁନ୍, ଆଞ୍ଚଲ, କେଢ଼େ ଆଞ୍ଚଲ ଦେଖୁନ୍। ଜୋରଦାର ଲାଗୁଛେ। କେତେ ଆସବା ଦାଦା ଏଟା? 7800 ଟଙ୍କା ଆସବା। 7800 ଟଙ୍କା ପଡ଼ବା ଏଟା ଦେଖୁନ୍। ସବୁ ପାଟର ଅଲଗା ଅଲଗା ରେଟ୍। ଆପଣଙ୍କୁ ଯେନ୍ ରେଟ୍ରେ ପସନ୍ଦ ଲାଗୁଛେ, ଯେନ୍ ଶାଢ଼ୀ ଅର୍ଡର କରୁନ୍। ଏଟା ବି ଦେଖୁନ୍ ଟେରାକୋଟା ଡିଜାଇନ ଅଛେ। ଏଟା ହେଲା ତାର ଆଞ୍ଚଲ। 7500 ଟଙ୍କା ପଡ଼ବା ଏଟା। ଦେଖୁନ୍, 7500 ଟଙ୍କା ପଡ଼ବା। ଜୋରଦାର ଲାଗୁଛେ। ଜାମୁନ କଲର। ଜାମୁନ କଲର ଅଛେ। ଏ ଦେଖୁନ୍। ଏଟା ହେଲା ତାର ଆଞ୍ଚଲ ଦେଖୁନ୍। ଆର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। 7500 ଟଙ୍କା। 7500 ଟଙ୍କା। ଏଟା ଗୁଟେ ଦେଖୁନ୍। ପାନପତର, ପାନପତର ଭାଇ ଦିଶୁଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ବଡିଟା ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ। 7700 ଟଙ୍କା ପଡ଼ବା। 7700 ଟଙ୍କା ପଡ଼ବା ଏଟା। ଏଟା ଗୁଟେ ଦେଖୁନ୍, ପେରେ ପେରେ ଡିଜାଇନରେ। ଏ ଦେଖୁନ୍। ବଢ଼ିଆ ଲାଗୁଛେ। ଏଟା ଧଡ଼ି ମୁହଁ ସବୁ ସମାନ। ଧଡ଼ି ମୁହଁ ସବୁ ସମାନ। ସବୁ ସମାନ। ଦେଖୁନ୍। ଯାହାକେ ଦେଖୁନ୍ ଧଡ଼ି ମୁହଁ ସମାନ କଲର ଦରକାର ଥିଲା, ଏଟା ଦେଖୁନ୍ ତାହାକେ କେତେ ବଢ଼ିଆ ଲାଗୁଛେ। କେତେ ପଡ଼ବା? 7200। 7200 ଟଙ୍କା ପଡ଼ବା। ଏ ଦେଖୁନ୍। ଇତାର ଡିଜାଇନ ମାନେ ତ ଆମେ ଦେଖେଇ ଦେଉଛୁଁ, 7500 ଟଙ୍କା ପଡ଼ବା। ଦେଖୁନ୍, ତଲେ ବି ବହୁତ୍ ଟେ ଆମେ ଦେଖେଇ ଦେଲୁ ନ। ହେତାର୍ ଲାଗି ବୋଲି ଏନ୍ତା ଇହାଦିନ ଥୁଇ ଦେମା। ଏ ଦେଖୁନ୍। ଏଟା କେତେ ଖାଲି ଖୁଲି ଖୁଲି ଥୁଇ ଦେଉନ୍ ନ। ଖୁଲି ଖୁଲି, ସମାନ ଡିଜାଇନ ଏଟା ବି ଦେଖୁନ୍। ଏ ଦେଖୁନ୍। ଏଟା ବି ଅଛେ। ଦେଖୁନ୍, ବହୁତ ସାରା ଶାଢ଼ୀ ମାନେ ଅଛେ। ଏ ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗବା। ଯାହାକେ ଯେନ୍ଟା ପସନ୍ଦ ଲାଗବା, ଦେଖୁନ୍। ସ୍କ୍ରିନଶଟ କରୁନ୍, ଆର୍ ସ୍କ୍ରିନଶଟ କରବେ। ମାଗଲେ ବି ପୁରା ପଠେଇଦେବେ। ଦେଖ, ଅଲଗା ରେଟ୍‌ର ଅଛେ। ଅଲଗା ଅଲଗା ରେଟ୍। ହଁ। ଏ ଦେଖୁନ୍। ସବୁ ଶାଢ଼ୀ ମାନେ ଆପଣ ମାନେ ଟିକ୍ ମାରି କରି ପଠଉନ୍, ଯାହାକୁ ଯେନ୍ଟା ଦରକାର। ପଠାବେ। ଏଟା ଦେଖୁନ୍, ଡିଜାଇନ ମାନେ ଦେଖୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗବା। ଯାହାର ଯେନ୍ଟା ପସନ୍ଦ ଲାଗବା, ଟିକ୍ ମାରି କରି ପଠାବେ। ଏ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଏଟା ମାନେ। ବହୁତ ବଢ଼ିଆ ବଢ଼ିଆ। ଏ ଦେଖୁନ୍। ଯାହାକେ ଯେନ୍ଟା ଦରକାର। ଏଟା ପାଟ ଆଞ୍ଚଲ ଅଛେ ଇନୁ। ପାଟ ଆଞ୍ଚଲ ମାନେ ଅଛେ, ଯେନ୍ ପିଓର ପାଟରେ ଅଛି, ସେ ଆଞ୍ଚଲ ଅଛେ। ଏ ଦେଖୁନ୍ ଗୁଟେ। ଆଉ ଗୁଟେ ବି ଅଛେ, ନ୍ୟୁ ଡିଜାଇନ ଗୁଟେ। ଆଜିକା ଦେଖୁନ୍ କେତେ ସାରା ମିକ୍ସ ଭେରାଇଟି, ମିକ୍ସ ପାଟର। ମିକ୍ସର ବହୁତଟେ ଭେରାଇଟି ଦେଖା ହେଇଛେ। ଦେଖୁନ୍, ଟେରାକୋଟାରେ କେତେ ହେଭି। ତାପରେ ଆମେ ଦେଖମା ଅରିଜିନାଲ ଦେଖମା। ଭରି ଭରି ଅଛେ। ଇହାଦେ ଦେଖମା ଅରିଜିନାଲ। ଅରିଜିନାଲ ଆମେ ଦେଖମା, ଇହା ଚେନି। ଅରିଜିନାଲ ଦେଖି ସାରିଲେ ତାପରେ ଆମେ ଦେଖମା ହାଫ ଟିସୁ, ହାଫ ଟିସୁ, ଫୁଲ ଟିସୁ। ଫୁଲ ଟିସୁ। ଟାଇମ୍ ଆପଣ ମାନେ ଅପେକ୍ଷା କରିଥିଲେ। ଦେଖମା ପିଓର ପାଟ ମାନେ। ପିଓର ପାଟ ଆମେ ଦେଖମା, ଦେଖୁନ୍। ଆମେ ଦେଖମା ଅରେଞ୍ଜ କଲର ନୁ ଆଜକା ଷ୍ଟାର୍ଟ କରମା। ଯେନ୍ ସେ ସେଲିବ୍ରିଟି ପାଟ ଅଛି, ତାର ଅରେଞ୍ଜ କଲର କେଁ ଏଟା? ହଁ, ତାର ଅରେଞ୍ଜ କଲର। ଦେଖୁନ୍। ଦେଖୁନ୍। ଜବରଦସ୍ତ ଦିଶୁଛେ। ଏ ଦେଖୁନ୍। ଏଟା ହେଲା ତାର ଆଁଚଲ, ଆଉ ତାର ବଡିଟା ଦେଖୁନ୍। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଏଟାର ରେଟ୍ କାଣା ଆସବା? 13,500। 13,500 ଟଙ୍କା। ତାର ତାପରେ ଗଲାପାଲି ତିନଟା ଆଇଥିଲା। ହଁ। ଇପାଲି ଆଉ ଗୁଟେ ଦିଶୁଛେ। ଯୁଡ଼େ ଆସିଛେ ଇପାଲି। ଏଥର ମାତ୍ର ଯୁଡ଼େ ଆସିଛେ। ଯୁଡ଼େ ଆସିଛେ। ଦୁଇ ଜଣ ଖାଲି ପାଇପାରବେ, ଆପଣ ମାନେ ଜଲଦି ବୁକିଂ କରୁନ୍। ଦୁଇ ଜଣ ଖାଲି ପାଇପାରବେ। ଆଉ ଯଦି ମଝାରି ବୁନକର ଦେଇଦେବା ବେଲେ ତ ଫେର୍ ଫେର୍ ପାଇଯିବେ। ହଁ, ଫେର୍ ପାଇଯିବେ। ଏ ଦେଖୁନ୍। ଆଜି ତ ଭିଡିଓରେ ଯୁଡ଼େ ଦେଖେଇ ପାରମା। ଯୁଡ଼େ ଦେଖେଇ ପାରମା ଆଜି ଭିଡିଓରେ। ଗଲା ଥର ଆମେ ତିନଟା ଦେଖେଇଥିଲୁ। ଏ ଦେଖୁନ୍। ଏ ଦେଖୁନ୍, ସେ ସେଲିବ୍ରିଟି ପାଟ, ଏତାର ବହୁତ ଟ୍ରେଣ୍ଡ ଅଛେ, ୟାନି ବହୁତ ଚାଲୁଛେ। ଏଟା ହେଲା ତାର ଆଁଚଲ, ତାର ବଡିଟା ଦେଖୁନ୍। ଏ ଦେଖୁନ୍। ଜବରଦସ୍ତ ଲାଗୁଛେ। ଦେଖୁନ୍। ଏଟା ରେଟ୍ କାଣା କହିଲେ? 13,500। 13,500। ଯୁଡ଼େ ଅଛି। ଏଟା ଦୁଇ ପିସ୍ ବି ଅଛେ। ଆଉ ଗୁଟେ ଦେଖୁନ୍, ପର୍ପଲ କଲରରେ। ପର୍ପଲ କଲରରେ ଅଛେ, ଦେଖୁନ୍। ଦେଖେଇ ଦଉନ୍। ବାକି ହେନ୍ତା ଦିଶୁଛେ, ହେନ୍ତା ଟାଇପର ଡିଜାଇନ ନା? ହଁ, ବାକି ଅଲଗା ହେ। କଲର ମାନଙ୍କର ଲାଗି ସବୁ ଡିଫରେଣ୍ଟ ରହୁଛେ। ଏଟା ହେଲା ତାର ଆଁଚଲ। ଆଉ ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। ଏଟାର ରେଟ୍ କାଣା ଆସବା? ଏଟାର ରେଟ୍ ଆସବା 13,500। 13,500 ଏଟା ବି ଆସବା। ଏ ଦେଖୁନ୍, ଆଉ ଗୁଟେ। ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ ଦେଖୁଛେ। ଏଟା ସବୁ ଅରିଜିନାଲ ପାଟ ଗୁଡ଼ାକ। ଅରିଜିନାଲ ପାଟ ମାନେ ସବୁ ଅରିଜିନାଲଟା ଦେଖୁନ୍। ଗୁଲଶନ ମେହେର ଦାଦା ଘରନୁ ଏଟା ଦେଖୁନ୍। ଆମେ ମିକ୍ସରେ ଦେଖଉଥିଲୁ, ଆଁଚଲଟା କେନ୍ତା ଦିଶୁଥିଲା। ଅରିଜିନାଲରେ ଦେଖୁନ୍। ଅରିଜିନାଲ ପୁରା ଗୁଟେ ତାର ବ୍ରାଇଟନେସ ଅଲଗା ହଉଛି। 14,500। 14,500 ଟଙ୍କା ପଡ଼ବା। ଦେଖୁନ୍। ଏ ଦେଖୁନ୍। ଏଟା ପଶାପାଲି ଉପରେ। ଏ ଦେଖୁନ୍। କେନ୍ତା ଦିଶୁଛେ ପାଟ ମାନେ ଆଜି। ଏ ଦେଖୁନ୍ ତାର ଆଁଚଲ। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏଟାର ରେଟ୍ ହଉଛେ 16,500 ଟଙ୍କା। 16,500 ଟଙ୍କା ପଡ଼ବା, ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍, ହେଭି ୱାର୍କ ହେଲା ପାଟ ଶାଢ଼ୀ। ଏଟା ହେଭି ୱାର୍କ ହେଲା। କେନ୍ତା ଦେଖୁନ୍, ସେ କେନ୍ତା କୁଠି କାଣା କାଣା ବସନ୍ ଏଟା। ଛୋଟ ଛୋଟ ସପ୍ତା ଅଛେ ଦେଖୁନ୍। 18,500। ପେରେ ପେରେ ଡିଜାଇନ, 18,500 ଟଙ୍କା ଦେଖୁନ୍, ହେଭି କ୍ୱାଲିଟି ପାଟ ଶାଢ଼ୀ ଯେନ୍ଟା। ଏ ଦେଖୁନ୍। ଏଟା ଫେର୍ ଯୁଡ଼େ ଆସଲା। ଏ ଦେଖୁନ୍। ଗ୍ରୀନ କଲରରେ ଅଛେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଟା ହେଲା ତାର ଆଁଚଲ। ବଡିଟା ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ ପୁରା। 13,500। 13,500 ଟଙ୍କା। ଏଟା ବି ଲେହା କଲରରେ, ଲେକିନ୍ ଦେଖୁନ୍, ଡିଜାଇନ ଅଲଗା। ଡିଜାଇନ ଅଲଗା ଅଛେ। ଦେଖୁନ୍। ଏଟା ହେଲା 13,500ରେ। ଆଉ ବଡି ଦେଖୁନ୍, 13,500 ଟଙ୍କା ପଡ଼ବା। ଦେଖୁଛା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ତାଙ୍କର ଦୁକାନର ନାଁ ଗୁଲଶନ ମେହେର ଦାଦା। ଲାଇଟ୍ କଲର ଏଟା। ଏଟା ଦେଖୁନ୍, ଯେନ୍ କହିଥିଲି ଆପଣଙ୍କୁ ଗଲା ଥର, ରୋଜ ଗୋଲ୍ଡ କଲର ଅଛେ ଏଟା। ଦେଖୁନ୍, ଏଟା ତାର ଆଁଚଲ। ଯେନ୍ ଆଇଫୋନରେ ଗୁଟେ କଲର ଆସି, ଦେଖୁନ୍, ରୋଜ ଗୋଲ୍ଡ, ସେ କଲରରେ ହିଁ ଅଛେ। ଆର୍ ଜବରଦସ୍ତ ଦିଶୁଛେ ବି ପାଟ ଶାଢ଼ୀଟା, ପିଓର ପାଟରେ। 13,500। 13,500 ଟଙ୍କାରେ ଆପଣ ଏଟା ଘିନି ପାରବେ। ତାର ପରେ ପରେ ଦେଖମା। ଏ ଦେଖୁନ୍। ଏଟାର ଗୁଟେ ଦେଖୁନ୍, କଲର କେନ୍ତା ଲାଗୁଛେ, ଟେରାକୋଟା ଡିଜାଇନ ଥାଇ କରି। ଟେରାକୋଟା ଡିଜାଇନ ଥାଇ କରି, ଦେଖୁନ୍। ଡବଲ କଲର ଅଛେ, ଏଟା ହେଲା ଡବଲ କଲର ଅଛେ। ଏଇ 13,500। ବଡି ଦେଖୁନ୍, ଏଟା ବି ହେ 13,500 ଟଙ୍କା ପଡ଼ବା। ତାରପରେ ଗୋଟେ ଦେଖୁନ୍, ଏଟା ଗୋଟେ ରେଡ୍, ତାର ଲାଲ କଲର। ଲାଲ କଲର କମ୍ବିନେସନରେ ଅଛେ। ଦେଖୁନ୍। ଏଟା ମାନେ 13,500। ବହୁତ ଚାଲୁଛେ ଏଟା, ଏଟା ଦେଖୁନ୍। ଏଟା ମାନେ ବହୁତ ବହୁତ ଚାଲୁଛେ। ଏଟା ବଡିଟା ଦେଖୁନ୍। ଏ ଦେଖୁନ୍। ଏଟା ବି 13,500 ପଡ଼ବା। ତାପରେ ଅରେଞ୍ଜ ଆଉ ବ୍ଲୁ। ଅରେଞ୍ଜ ଆଉ ବ୍ଲୁରେ ଦେଖୁନ୍। ଆମେ ପହଲା ପିସ୍‌ଟେ ବି ଅରେଞ୍ଜ ଆଉ ବ୍ଲୁ ଦେଖେଇଥିଲା। ହଁ। ଏଟା ଦେଖୁନ୍, ମଝିରେ ବି ଅଛେ ଅରେଞ୍ଜ ଆଉ ବ୍ଲୁ। ଅରେଞ୍ଜ ଆଉ ବ୍ଲୁ। ଏ ଦେଖୁନ୍। ଦେଖୁନ୍ ତାର ଆଁଚଲ। ଆଉ ଫୁଲ ବଡିଟା। ଗୁଲଶନ ଦାଦା ଏକା ବହୁତ ସାରା ପାଟ ଶାଢ଼ୀ ଦେଖୁଛନ୍ ଆପଣ, ପୁରା ତାପରେ ପାଟ ଶାଢ଼ୀରେ ଜଣେ 14,000 ଆସବା। 14,000 ଟଙ୍କା। ଏଟାର ରେଟ୍ 14,000 ଆସବା। ଏ ଦେଖୁନ୍, କେନ୍ତା କେନ୍ତା ଡିଜାଇନ ଦେଖୁନ୍। ଏଟା ଆଜର ଏକ୍ସକ୍ଲୁସିଭ କଲେକ୍ସନ ଭାଇ ଦିଛି ସେଟା ଗୁଟେ। ମିକ୍ସଟା ଗୁଟେ ରହି ଯାଇଥିଲା। ମିକ୍ସଟା ଗୁଟେ ରହି ଯାଇଥିଲା। ଏ ଦେଖୁନ୍, ଆଉ ଗୁଟେ। କେନ୍ତା କେନ୍ତା ଡିଜାଇନ। ଆଜର ଦେଖୁନ୍ ଏକ୍ସକ୍ଲୁସିଭ ପିସ୍, କେନ୍ତା ଡିଜାଇନ ଅଛି ଦେଖୁନ୍, ଟେରାକୋଟା ଥାଇକରି। 14,500। ଏଟା ହେଲା ତାର ଆଁଚଲ ଦେଖୁନ୍। ଏଟା ରେଟ୍ ବି ଏନ୍ତା ଅଛେ, 14,500 ଟଙ୍କାରେ ଦେଖୁନ୍ କେନ୍ତା କାମ ହେଲା ପାଟ ଶାଢ଼ୀ। ପାନ୍ ପତର ଡିଜାଇନ ଅଛେ ଦେଖୁନ୍, ଏଟା ପତର ଡିଜାଇନ ଅଛେ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍। କେତେ ଆସବା କହିଲେ? 14,500 ନା? 14,500। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ। ଟେରାକୋଟାରେ ସେ ଯେନ୍ ଆଉଥିଲା ହେନ୍ତା ଡିଜାଇନ ଅଛେ, ଏଟା ଦେଖୁନ୍। ଏଟା ହେଲା ତାର ଆଁଚଲ। 13,500। ଗୁଲାପି କଲର ଅଛେ, 13,500 ଟଙ୍କାରେ ଆସବା ଏଟା। ଆମକୁ ବହୁତ ମାନେ କହୁଥିଲେ ଯେ କଷ୍ଟମର ବହୁତ କହୁଥିଲେ, ଉତ୍କଳ ଲକ୍ଷ୍ମୀ ଅଛେ କେଁ, ବିଚିତ୍ରାପୁରୀ ଅଛେ କେଁ, ପାଟରେ। ଅଶ୍ବିନୀ ଶାଢ଼ୀ ଅଛେ କେଁ କହୁଥିଲେ। ଆଜି ଆମେ ସବୁ ଦେଖାମା। ସବୁ ଦେଖମା। ବହୁତ ଡିମାଣ୍ଡିଂ ଥିଲା ଆପଣଙ୍କର ଯେନ୍ଟା ଥିଲା। ବହୁତ ପଚରଉଥିଲେ। କମେଣ୍ଟରେ କହିଲେ, ଗଲା ଥର କହିଥିଲେ ଆପଣଙ୍କୁ କେନ୍ କେନ୍ଟା ଦରକାର, ସେଟା କମେଣ୍ଟରେ କହିଥିଲେ ବୋଲି ଗୁସନ ଦାଦା ଦେଖୁନ୍ ଆଜିକା ପୁରା ରେଡି କରିଦେଲେ ନ। ଏଟା ହେଲା ତାର ଆଞ୍ଚଲ। ଏଟା ତାର ଆଞ୍ଚଲଟା। ହଁ। ଆଉ ଫୁଲ ବଡିଟା ଦେଖୁନ୍। ଏଇଟା। ଆଉ ବି ଯାହା ଯାହାକୁ ଯେନ୍ତା ପ୍ରକାର ଏଟା ହଉଛେ ମେରୁନ୍ ଆଉ ଆମର ଘିଅ କଲରର। ଘିଅ କଲର। ଏଟା ମେରୁନ୍ ଆଉ ଘିଅ କଲର। ପିଓର ପାଟ ଏଟା। କେନ୍ତା ଦିଶୁଛେ ଦେଖୁନ୍। ଏତାର ରେଟ୍ ହଉଛେ 12,500। 12,500 ଟଙ୍କା ଦେଖୁନ୍। ଆଉ ଗୁଟେ କଲର। ଏଟା ବି ଗୁଟେ ଦେଖୁନ୍ ବିଚିତ୍ରାପୁରୀ। ତିନଟା କଲର ଆସିଛେ। ଏ ଦେଖୁନ୍, ସ୍କାଏ ବ୍ଲାକ୍। ହଁ, କେନ୍ତା ଜବରଦସ୍ତ ଦିଶୁଛେ ଦେଖୁନ୍ ବିଚିତ୍ରାପୁରୀ। ଏଟା ହେଲା ତାର ଆଞ୍ଚଲ। ଏଟା ହଉଛେ ତାର ବଡି। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଜବରଦସ୍ତ ଦିଶୁଛେ। ଦେଖୁନ୍। ଏଟା ବି ହେ ରେଟ୍ କେ? ହେ ରେଟ୍, ସମାନ ରେଟ୍। ଏଟା ଦେଖୁନ୍। ବିଚିତ୍ରାପୁରୀର ଆଉ ଗୁଟେ କଲର ବାହାର କଲେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। କେନ୍ତା କଲର ଭରା ହେଇଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଦେଖୁନ୍, ପାଟରେ ବ୍ଲାଉଜ ପିସ୍ ଆସି, ହଁ। କଟନରେ ନା ଆସି। କଟନରେ ନା ଆସି, ପାଟରେ କମ୍ପଲସରି ତାର ବ୍ଲାଉଜ ପିସ୍। ପାଟରେ ବ୍ଲାଉଜ ପିସ୍ ଆସି। ତାର ରେଟ୍ ହଉଛେ 12,500। 12,500 ଟଙ୍କା। ତାପରେ ଆମେ ଦେଖମା ଉତ୍କଳ ଲକ୍ଷ୍ମୀ। ନାଇଁ, ଅଶ୍ବିନୀ। ଅଶ୍ବିନୀ ନା, ଏଟା ଅଶ୍ବିନୀ। ଅଶ୍ବିନୀ ଶାଢ଼ୀ ଦେଖୁନ୍। ନା ମାନେ ମୁଇଁ ପାସରି ଦଉଛେଁ। ଅଶ୍ବିନୀର ଦେଖୁନ୍, ହ୍ୱାଇଟ୍ କଲରର, ପିଓର ପାଟରେ। ହଁ। ଏଟା ଦେଖୁନ୍ ତାର ଆଞ୍ଚଲ। ଆମେ ରେଡ୍ କଲର ଧଡ଼ି ନା। ହଁ। ଏଟା ତାର ଆଞ୍ଚଲ ଦେଖୁନ୍, ହେଭି କାମ। ଏ ରେଡ୍ କଲର ଧଡ଼ି ଆନିଛୁ, ବ୍ଲାକ୍ ନା। ବ୍ଲାକ୍ ନା। ବ୍ଲାକ୍ ନା କରି ରେଡ୍ କଲର ଆନିଛୁ। ଅଶ୍ବିନୀ ଶାଢ଼ୀ। ଅଶ୍ବିନୀ ଶାଢ଼ୀ ଏଟା। କଲର ଯେନ୍ତି ହେଥିଲେ ଏଟା ଅଶ୍ବିନୀ ଶାଢ଼ୀ କହେସନ୍ ତାର ନାଁଟା। ହଁ। ଏଟା ରେଟ୍ କାଣା ଆସବା? 16,500। 16,000। ସରି, 15,500। 15,500 ଟଙ୍କା। 15,500। ଆଉ ଏଇଟା ଦେଖୁନ୍, ଆମର ସେ, ଏଇଟା ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଦେଖୁନ୍। ଏଇଟା ଉତ୍କଳ ଲକ୍ଷ୍ମୀ ଦେଖୁନ୍, କେନ୍ତା ହେଭି ୱାର୍କ ହେଇଛେ, ଏଟା ତାର ଆଞ୍ଚଲ। ଆଉ ବଡିଟା ଦେଖୁନ୍, ଜବରଦସ୍ତ ଦିଶୁଛେ। ଏଇଟା। ଏଇଟା ପିଓର ପାଟ ଏ ସବୁ? ପିଓର ପାଟ ଏ। ଏଟାର ରେଟ୍ ହଉଛେ 16,000 ଟଙ୍କା। 16,000 ଟଙ୍କା। ତାପରେ ଆମେ ଦେଖାମା ରାମା ଗ୍ରୀନ କଲର। ରାମା ଗ୍ରୀନରେ ପିଓର ପାଟରେ। ପିଓର ପାଟ। ଏ ଦେଖୁନ୍। 13,500। 13,500 ଟଙ୍କା ପଡ଼ବା। ହେଲା ଦେଖୁନ୍ ତାର ଆଞ୍ଚଲ। ଆଉ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ଯାହା ଯାହାକେ ପିଓର ପାଟ ଦରକାର, ଏଇଟା ବେଷ୍ଟ ଜାଗା ଏ ଘିନବାର୍ ଲାଗି। ଆପଣମାନେ ଘିନି ପାରବେ, ଯେନ ଥିଲେ ବି ଆପଣ ଅନଲାଇନ ବି, ଅଫଲାଇନ ମାଧ୍ୟମରେ ବି, ଦୁହି ମାଧ୍ୟମରେ। ଅନଲାଇନ ଘିନଲେ ବେଲେ ଯେନକେ ବେଲେ ବି ପଠେଇଦେବେ। ଏଇଟା କାଣା କହିଲେ? ବୋଇତ ପାଟ। ବୋଇତ ପାଟ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। 17,000 ଟଙ୍କା। 17,000 ଟଙ୍କା ପଡ଼ବା। ଦେଖୁନ୍, ବୋଇତ ପାଟ ବେଲେ ତେର ଉପରେ ଯେନ୍ ତଲେ ଯେନ୍ ଅଛେ, ଏଇଟା ବୋଇତ ମାନେ ସେଥିର୍ ଲାଗି ବୋଇତ ପାଟ। ବୋଇତ ପାଟ କୁହାହେସି। ତାପରେ ଦେଖୁନ୍। ପେରେ ପେରେ ଡିଜାଇନରେ ଅଛେ, ଦେଖୁନ୍, 45 କୋଠି। ଅଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଫୁଲ ବଡି ଦେଖୁନ୍, 17,000। 17,000 ଟଙ୍କା ପଡ଼ବା। ଏ ଦେଖୁନ୍, କଲସ। କଲସରେ ଏଇଟା ଦେଖୁନ୍ କେନ୍ତା ସପ୍ଟା କାମ ହେଇଛେ। ଆମେ ତାର ସ୍କାଏ କଲର ବି ଗୁଟେ ଦେଖେଇଥିଲୁ। ଏଇଟା ହେଲା ତାର ଆଞ୍ଚଲ। 16,500। ବଡି ଦେଖୁନ୍, 16,500 ଟଙ୍କା ପଡ଼ବା। ଏଇଟା ଗୁଟେ କାଣା ଦେଖାମା, ଆମେ ଗଲା ପାଲି ତ ଆମେ ଦେଖେଇଥିଲୁ, ଏଇଟା ନା ଦେଖୁନ୍। ଗଲା ପାଲି ଦେଖେଇଥିଲୁ ବୋଲି ଆମେ ନା ଦେଖାବାର୍। ଆର୍ ଯଦି ବି ମାନେ କଷ୍ଟମର କହେବେ, ଆମେ ଏତାର ଫଟୋଟା ଫଟୋ ଭିଡିଓ ବି ପଠେଇଦେମୁ। ଫଟୋଟା ଆମେ ଦେଇଦେମୁ। ଆମେ ଏଇଟା ଦେଖଲା, ଅରିଜିନାଲ ଦେଖଲା। ହଁ। ତାପରେ ଆମେ ଦେଖମା ହାଫ ଟିସୁ ଉପରେ। Half tissue. Half tissue ଉପରେ ଦେଖମା। ଏ ଦେଖୁନ୍, ହାଫ ଟିସୁ ଉପରେ। ହାଫ ଟିସୁରେ ଦେଖୁନ୍। ଏ ଦେଖୁନ୍, ହାଫ ଟିସୁ ଉପରେ। ଏଟା ଦେଖୁନ୍ ତାର ଆଞ୍ଚଲ, ତାର ଲାଗୁଛେ ହାଫ ଟିସୁରେ ତ ସାଇନିଂ ଏକା ଦୁସରା ଲାଗୁଛେ। ଏ ଦେଖୁନ୍। ଜବରଦସ୍ତ ଦିଶୁଛେ ଅରେଞ୍ଜ କଲରରେ। କେତେ ଟଙ୍କା ପଡ଼ବା ଏଟା? ଏଟା 15,500 ପଡ଼ବା। 15,500 ଟଙ୍କାରେ ହାଫ ଟିସୁ। Half tissue. ଦେଖୁନ୍। ଦେଖମା ଜବରଦସ୍ତ କଲେକ୍ସନଟେ। ଏ ଦେଖୁନ୍। ଯେନ୍ ସେଲିବ୍ରିଟି ପାଟ ଆସି। ହେ ଡିଜାଇନ ନୁହେଁ, ବାକି ହେ କଲର। ହେ colour. Baby pink colour. Baby pink. ଦେଖୁନ୍, ଏଟା ଧଡ଼ିଟା ଟିକେ ଦେଖୁନ୍ ତ କେନ୍ତା ଦିଶୁଛେ ଯେ। ଦେଖୁନ୍ ପୁରା। ପୁରା ହାଫ। ହାଫ ଟିସୁରେ ପୁରା ହେଟା ତାର ପହଚାନ, ଏଟା ହେଲା ତାର ଆଞ୍ଚଲ। ଏ ଦେଖୁନ୍। ତାର ଆଞ୍ଚଲଟା। ବଡି ଦେଖମା। ଫୁଲ ବଡିଟା ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍। 15,500। 15,500 ଟଙ୍କା ପଡ଼ବା। ଆଉ ଗୁଟେ ଭିଲ୍ ଦେଖୁନ୍। ଆମେ ବାଛି ବାଛି ପୁରା ଶାଢ଼ୀ ଅନା ହେଇଛେ। ବଛା ବଛା ପାଟ ଶାଢ଼ୀ। ପୁରା ବଛା ବଛା ପାଟ। କିହେ ବାଉନି ନା ପାର ହେନ୍ତା କଲେକ୍ସନ। ହଁ, କିହେ ବାଉନି ଭିଲ୍ ନା ପାରନ୍। ଏ ଦେଖୁନ୍। ହେଲେ ତମେ ଦେଖି ହେଲେ କି ଦୁଇ ଚାରି ଖଣ୍ଡ ନେଇଯିବେ ହେନ୍ତା ଶାଢ଼ୀ ମାନେ ଦେଖୁନ୍। ଏଟା ଦେଖୁନ୍, ହାଫ ଟିସୁର ଦେଖୁନ୍। ହାଫ ଟିସୁ ଉପରେ। କେନ୍ତା ଗୁଟେ ଗ୍ଲେଜ୍ ଯାଉଛି ଦେଖୁନ୍, ଏଟା ତାର ଆଞ୍ଚଲ, ଏଟାର 15,500ରେ। 15,500 ଟଙ୍କା ପଡ଼ବା। ଏ ଦେଖୁନ୍, ଆଉ ଗୁଟେ ବି। ଏ ସବୁ ଟେରାକୋଟାରେ ଅଛେ। ଟେରାକୋଟାରେ ଅଛେ। ଦେଖୁନ୍। ହେଲା ତାର ଆଁଚଲ। ତାର ଆଁଚଲଟା। ଆଉ ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। 15,500। 15,500 ଟଙ୍କା। ଏ ଦେଖୁନ୍, ରାମା ଗ୍ରୀନ କଲର। ଏଟା ଗୁଟେ ରାମା ଗ୍ରୀନରେ ଆଇଛେ କେନ୍? ରାମା ଗ୍ରୀନରେ ଆଇଛେ, ହାଫ ଟିସୁ। ହାଫ ଟିସୁରେ ଫିର୍ ରାମା ଗ୍ରୀନ। ରାମା ଗ୍ରୀନ। ଦେଖୁନ୍, ଯେନ୍ଟା ଟ୍ରେଣ୍ଡ ଚାଲିଛେ, ଦେଖୁନ୍, ସେଟା ଆପଣମାନକୁ ଯୋଗେଇ ଦଉଛନ୍ ଗୁଲସନ ଏଟା ଚକ ଚକ ଅଛେ। ଚକ ଚକ ଅଛେ, ଦେଖୁନ୍, ହାଫ ଟିସୁରେ ଫିର୍ ଏଟା। ହାଫ ଟିସୁରେ। କେନ୍ତା ଲାଗୁଛେ ଦେଖୁନ୍, ଏଟା ତାର ଆଁଚଲ। ଆଉ ବଡି ଦେଖମା। 16,500 ଏତାରେ। 16,500 ଟଙ୍କାରେ ଦେଖୁନ୍, କେନ୍ତା ହାଫ ଟିସୁରେ କେନ୍ତା କ୍ୱାଲିଟି ବାଲା ଶାଢ଼ୀ ପାଇ ପାରବେ। ଏ ଦେଖୁନ୍, ଆଉ ଗୁଟେ। ଆଉ ଗୁଟେ ଦେଖମା। କେନ୍ତା ଦିଶୁଛେ। ପୁରା ବଛା ବଛା ଶାଢ଼ୀ ମାନେ ଅନା। ବଛା ବଛା କଲେକ୍ସନ ଆଜି ଗୁଲସନ ଦାଦା ନୁ ଦେଖୁଛେଁ। ଏ ସବୁ ହାଫ ଟିସୁ ମାନେ। ଏଇଟା ଗୁଟେ ଦେଖୁନ୍, ଯେନ୍ କଟନରେ ଆସି ତାର ହାଫ ଟିସୁରେ କେନ୍ତା ହେଇଛେ ଦେଖୁନ୍ ପାଟଟା। ଏ ଦେଖୁନ୍। ପୁରା ଏକ୍ସେଲେଣ୍ଟ ଦିଶୁଛେ, ସାଇନିଂ ଦେଖୁନ୍ କେନ୍ତା ହଉଛେ। ସାଇନିଂ ପୁରା ପିନ୍ଧିଥିଲା କି ନାଇଁ? 17,000 ଟଙ୍କା ଏଇଟା। 17,000 ଟଙ୍କା ପଡ଼ବା ଏଇଟା, ମାନେ ଆପଣ ମାନେ ଗୁଟେ ଶାଢ଼ୀ ବହୁତ ବହୁତ ବରଷ ମାନେ ଏଇଟା ଯାଏସି ମାନେ ତାର। ଏ ଦେଖୁନ୍, ଏଇଟା ସରି ଯାଇଥିଲା, ଗଲା ପାଲି କଷ୍ଟମରଟେ ମାଗିଥିଲେ, ଆମେ ଦେଇ ନା ପାରିଥିଲୁ। ଫେର୍ ଆସିଛେ। ଫେର୍ ଆସିଛେ ଏଇଟା। ହାଫ ଟିସୁ। 17,500 ଏଇଟା। 17,500 ପଡ଼ବା, ହେଲା ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। 17,500 ଟଙ୍କା। ଆମେ ହାଫ ଟିସୁ ଏଇଟା 8-10ଟା ଦେଖେଇଦେଲୁ। ହଁ। ତାପରେ ଆମେ ଫୁଲ ଟିସୁ ଗୁଟେ ଆମେ ଆନିଛୁଁ। ଫାଇନାଲ ପିସ୍ କେ। ହଁ। ଦେଖୁନ୍, ଫୁଲ ଟିସୁ ଆମେ ଗୁଟେ ଆନିଛୁଁ, ସେଟା ଫିର୍ ଆମର ଧଡ଼ି ପଶାପାଲି ଅଛେ। ଦେଖୁନ୍। ଟେରାକୋଟାର। ଟେରାକୋଟାର ଦେଖୁନ୍, ଫୁଲ ଟିସୁ ଏଟା। ଫୁଲ ଟିସୁ ଏଟା। ଦେଖୁନ୍। ହେଲା ତାର ଆଁଚଲ। ତାର ଆଁଚଲ ଏଟା। ହଁ। ଆଉ ବଡିଟା ଦେଖୁନ୍। ବଡିଟା ଦେଖୁନ୍। ଦିଶୁଛେ ଦେଖୁନ୍, ଫୁଲ ଟିସୁଟା ଏଟା ପୁରା ଅରିଜିନାଲ, ଉପରୁ ତଲ ଯାକ ପୁରା ଟିସୁ। ପୁରା ଟିସୁ ହେ, ପୁରା ଏମୁଡୁ ସେ ମୁଡୁ ହେ, ପୁରା ଟିସୁ। କେତେ ଲାଗୁଛି? ଏଟାର ରେଟ୍ ହଉଛେ 20,000 ଟଙ୍କା। 20,000 ଟଙ୍କାରେ ଆପଣ ଘିନି ପାରବେ। ତ ଦେଖୁନ୍ ରେମଣ୍ଡା ଗୁଲସନ ମେହେର ଦାଦା ଘରନୁ ଏ ସବୁ ପାଟ ଶାଢ଼ୀ ମାନେ, ପାଟ ଶାଢ଼ୀର ସ୍ପେଶାଲ ଭିଡ଼ିଓ ମାନେ, ଇତେ ଷ୍ଟାର୍ଟିଂରେ ବତାଇଛେ କେନ୍ତେ ହିସାବେ ଅର୍ଡର କରି ପାରବେ। ତ ଆପଣଙ୍କୁ ଇ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆଉ ଇ ଭିଡ଼ିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜ୍କେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।